ନମସ୍କାର, ଜୁହାର। ଆପଣମାନେ ସବୁବେଳେ ହେଦରେ ପିଲେରେ ଦେଖୁଛନ୍ କଣ୍ଟେଣ୍ଟ। ଆଜି ଗୁଟେ ଆପଣଙ୍କୁ କଣ୍ଟେଣ୍ଟ ଦେଖାମି ଯେ ସମ୍ବଲପୁର ଜଳବାୟୁରେ ବି ଅରେଞ୍ଜ ବା କମଳା ଯେନ୍ଟା କହୁଛୁଁ, ସେଟା ପ୍ରକୃତିରେ ହେଇପାରୁଛେ, ତାର ଲାଗି ଅନୁକୂଳ ଏ। ତାର ସାଙ୍ଗେ ମୟା, ଯେନ୍ଟା କି ଆମେ ଅମୃତ ବୋଲି କହୁଛୁ, ସେଟା ବି ବହୁତ ତାର ଲାଗି ପାଗଟା ଅନୁକୂଳ ଏ। ଲରାସରାର ଜଣେ ଚାଷୀ, ଯାହାଙ୍କର ନାଁ ହଉଛି ସୁଭାଷ ପାଣିଗ୍ରାହୀ, ସେ ତାଙ୍କର ଆଜି କିଛି ମାନେ ପରୀକ୍ଷାମୂଳକ ଭାବରେ ସେ କିଛି ଅରେଞ୍ଜ ବା ଯେନ୍ଟା କମଳା ଯେନ୍ଟା ଲଗେଇଛନ୍। ଫଳ କେନ୍ତା ହେଇଛି ଟିକେ ଦେଖମା, ଆଉ ପିଜୁଳି ବି ଟିକେ ଦେଖମା ହାଲକା କରି, ଯେନ୍ଟା ମୟା ବୋଲି ଆମେ କହୁଛୁ, ଆଉ ସେ ବାବଦରେ ଟିକେ ଆଲୋଚନା କରମା। ଏ ଟୋଟାଲ ଗଛଟା ଏଇଟା ରହୁଛି ସମ୍ବଲପୁର। ମାନେ ଆଜ୍ଞା, ଏଇଟା ଅରେଞ୍ଜ ଯେନ୍ ଲଗେଇଛନ୍, ଏଇଟା କେତେଟା ଖଣ୍ଡେ ଗଛ ଥିବା ଆପଣଙ୍କ ପାଖେ? ଭଲ ତ ଫଲିଛେ। 10ଟା ଖଣ୍ଡେ ଅଛେ। ଆଚ୍ଛା, ଆଚ୍ଛା, ମାନେ ସମ୍ବଲପୁର ପାଣିପାଗ ବି ବୋଧେ ଲାଗୁଛି ଅନୁକୂଳ ଏଥିର୍ ଲାଗି। ହଁ, ହଁ, ଅନୁକୂଳ। ଫଳ ତ ବହୁତ ହେଇଛି। ହଁ। ଦେଖିଲୁ କେ? ସମ୍ବଲପୁରରେ ଜଣକର ଏଗ୍ରୋ ବେସ୍ଡ ଟୁରିଜିମ ଲାଗି ଗୁଟେ କରିଛନ୍, ଯେନ୍ଟା କି ଅରେଞ୍ଜ ଯେନ୍ତା ଫଲିଛେ। ଦେଖ, ଛୋଟ ଛୋଟଟା, ବଡ ବଡଟା। କେନ୍ତା ସୁନ୍ଦର ଦିଶୁଛେ ଦେଖ ତ। ଗୁଟେ ଧରି ଖା ହେଲା। ଲଟା ନାଇଁ ପାନ୍। ଲଟା କେନ୍ ପାଇବେ ଆଉ? ଲଟା କ୍ଲିୟର। କେତେ ଗଛ ଜଗେଇଛନ୍ ଏଇଟା? ଏଇଟା 1500 ଗଛ। 1500 ନାଇଁ? ହଁ। ବୋଇଲେ କେତେ ବଡ ହେଲା ସାଇଜ, ଓଜନ କେତେ ଆସବା ଇତାର? ଏଇଟା 600ରୁ 700 ଗ୍ରାମ। ଓହୋ, ଗୁଟେ ଗୁଟେଟା? ଗୁଟେ ଗୁଟେଟା। ଟେଷ୍ଟ ବି ମିଠା? ଟେଷ୍ଟ ଏକଦମ ମିଠା। ଦେଶୀ, ପୁରା ଆପଣଙ୍କର ଗୁଟେ ଦେଶୀ ଫ୍ଲେଭର ପାଇବେ। ଆଉ ସେ ଦେଶୀ ମୟା ତାର ମାନେ, କିନ୍ତୁ ସାଇଜଟା ବହୁତ ସୁନ୍ଦର। ଦେଶୀ ମୟା ବାକି ଆପଣଙ୍କୁ ଖାଇଲା ବାକି ଲାଗବା ସେଟା। କାଇ ହେଇଛେ? ହଁ, ଛୋଟଟା। ଏ ପ୍ରୁନିଂ ହେଇଯିବେ ଏବେ, ପରେ ଯେତେବେଲେ ହେବା, ହେବା ଆଉ। ହଁ, ହଁ, ନାଇଁ, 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 ଫଲ ତ ବଢ଼ବା। ଇହାଦେ ବ୍ରାଞ୍ଚେସ୍ ତାର ଆସବା ଫେର୍। ଆଚ୍ଛା। ଏଟା କଟା ହେବାର ଆଗରୁ ବହୁତ ସୁନ୍ଦର ଦିଶଲା ଆଜ୍ଞା। ନା ହେବା, ଲକ୍ଜୁରିଆଣ୍ଟ ଦିଶଲା, କହେ, କାଟି ଦେଇଛୁ। ଆଚ୍ଛା।